ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକିରି, କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ସାଙ୍ଗେ। ଦର୍ଶକ ବନ୍ଧୁ ମାନେ, ଆମେ ବିଭିନ୍ନ ପ୍ରସଙ୍ଗରେ କଥା ହେସୁଁ, ଆଉ ମେନ୍ ଷ୍ଟ୍ରିମ୍‌ର ମିଡ଼ିଆ ଯେନ୍ ପ୍ରସଙ୍ଗକେ ଗୁଟେ ଖବର ନି ଭାବେ, ସେ ବିଷୟରେ ଆମେ ମୁଖ୍ୟତଃ କଥା ହେସୁଁ। ଆଉ ସବୁ କଥା ଆପଣଙ୍କର ଜାନବାର ଅଧିକାର ଅଛେ, ହେଥିର୍ଲାଗି ଇ କଥା ବି ଆପଣଙ୍କର ଜାନବାର ଅଛେ। ହୁଏତ ଆପଣମାନେ ଯେତେବେଲେ ବୁଲୁଥିବେ ସୁନ୍ଦରଗଡ଼ ଟାଉନ୍ ଭିତରେ, ନିଶ୍ଚିତ ଭାବରେ ଆପଣଙ୍କର ନଜର ଥି ପଡୁଥିବା, କିନ୍ତୁ କୌଣସି ଘଟଣା ନି ଘଟବାର ଯାଏ ଆପଣମାନେ ନି ଭାବି ପାରନ୍ ଯେ ଇଟା ବି ଗୁଟେ ଖବର ଥିଲା କହିକିରି। ଦର୍ଶକ ବନ୍ଧୁ, ଯେନ୍ତା ଥମ୍ବନେଲ୍ ଦେଖିକିରି ଜାନି ପକାଲେ ଯେ ଆଜ୍ ବି ଆମେ ସୁନ୍ଦରଗଡ଼ ପୌରପାଳିକା ବିଷୟରେ କଥା ହେମା, ଯେ କେନ୍ତା ସେନେ ଅବହେଳା ପ୍ରଦର୍ଶନ କରିକିରି ଏଖେନ୍ ଯାଏ କାମ ହଉଛେ। ଅନେକ ଗୁଡ଼ିଏ ଅବହେଳା ଆମେ ପୌରପାଳିକାର ଆପଣଙ୍କର ସାମ୍ନାଥି ରଖିଛୁଁ। ଆଜ୍ ବି ଗୁଟେ ହେନ୍ତା ଅବହେଳା ଆପଣଙ୍କର ସାମ୍ନାଥି ରଖାଯାଉଛେ। ଦର୍ଶକ ବନ୍ଧୁ, ପୌରପାଳିକାର ଭାଗ୍ୟ ବଦଲୁଛେ କେଁ? ଯିଏ ଚେୟାରମ୍ୟାନ୍ ହଉ, ଯିଏ ୱାର୍ଡ ମେମ୍ବର ହଉ, ଆଉ ଯିଏ ଇଓ ହଉ, କିନ୍ତୁ ପୌରପାଳିକାର ଅବହେଳାର ଶିକାର ଅନେକ ସମୟରେ ଅନେକ ଲୋକ ହଉଛନ୍। କିଛି ଦିନ ଆଗରୁ ଯେନ୍ତା ଗୁଟେ ଛୁଆଟେ ମାନେ ମରିଗଲା, ଟ୍ରାକ୍ଟର ମାରିଦେଲା, ଆପଣମାନେ ଜାଣିଥିବେ। ହେନ୍ତା ଦେଖୁନ୍, ଯେନ୍ତା କିଛି ସମୟ ଆଗରୁ, ମାନେ ପ୍ରାରମ୍ଭରେ ମୁଇଁ ଆପଣକେ ଭିଜୁଆଲ ଦେଖାଲି କିଛି ସେକେଣ୍ଡର, ଯେ ପୌରପାଳିକା ତାର ଆଖେ ପାଖେ ରୋଡ ଉପରେ ତାର କାର୍ଯ୍ୟାଳୟ ପାଖେ କେନ୍ତା ଗୁଟେ ୱାଟର ଟ୍ୟାଙ୍କ, ଗୁଟେ ମାନେ ଆମ୍ବୁଲାନ୍ସ ଶବବାହକ ଯେନ୍ତା ଜୁଏଲ ଓରାମ ଆଜ୍ଞା ଦେଇଥିଲେ, ଆଉ ଗୁଟେ କଚରା ପକାବାର ଗାଡ଼ିକେ ମଢ଼େଇ ଦେଇଛେ ରୋଡ ଉପରେ, ଆଉ ଆରାମରେ ନିଶ୍ଚିନ୍ତ ଅଛେ। ଦର୍ଶକ ବନ୍ଧୁ, ହୁଏତ ସେ ଗାଡ଼ି ଗୁରା ଖରାପ ହେଇଯାଇଛେ। ଯଦି ଖରାପ ହେଇଯାଇଛେ, ଭାରତ ସରକାରର ନିର୍ଦ୍ଦେଶ ହିସାବ ସେଟାକେ ସ୍କ୍ରାପ୍ କରିଦେବାର କଥା। ସ୍କ୍ରାପ୍ କରଲେ କିଛି ପଇସା ବି ପୌରପାଳିକାନେ ପଲାଏତା। ପୌରପାଳିକା କିଛି କାମ କରୁଛେ କେଁ ସୁନ୍ଦରଗଡ଼େ? ଜିରୋ। କୌଣସି କନଷ୍ଟ୍ରକ୍ସନ କାମ ହେଇ ନି ପାରବାର୍ କି କିଛି ନି ହେଇ ପାରବାର୍। ପୌରପାଳିକା କର୍ତ୍ତୃପକ୍ଷ ସବୁଲେ କହୁଛନ୍ ଯେ ଆମର୍ ନେ ପଇସା ନିନ କହିକିରି। ବେଲେ ଭାଇ, ଗାଡ଼ି ଗୁରା କାଁଜେ ଠିଆ କରିଛ? ତାର୍ ଯେନ୍ଟା ଗୁଟେ ନୀତି ନିୟମ ଅଛେ, ସେଟାକେ ମାନିକିରି ଇଟାକେ ସ୍କ୍ରାପ୍ କରିକିରି ବିକି ଦେବାର କଥା, ଯେତ୍କି ପୁରୁଣା ଗାଡ଼ି ଅଛେ। ଆଉ ସେନୁ ଯଦି କିଛି ପଇସା ଆଏଲା ହେଲେ ପୌରପାଳିକାର ରେଭିନ୍ୟୁ ଜେନେରେଟ୍ ନିଶ୍ଚିତ ଭାବରେ ହେଇପାରତା। କିନ୍ତୁ ଯେନ୍ ଅପାରଗତା ପୌରପାଳିକା ଦେଖଉଛେ, ଯେନ୍ ଲୋକମାନେ ସେଟାକେ ଚଲଉଛନ୍, ମାନେ ସେଟା ନେତା ହୁଅତ୍ କି ସରକାରୀ ଅଧିକାରୀ ହୁଅତ୍, ସେମାନେ ଆରାମସେ ବସିକିରି ନାଚି ଡେଗିକିରି ମାନେ ସମୟକେ ଖାଲି ଅତିବାହିତ କରୁଛନ୍। କେତେବେଲେ ଯତ୍ରା ଥି ନାଚୁଛନ୍, କେତେବେଲେ କାହାର ବିହାଘର ଥି ନାଚୁଛନ୍, କେତେବେଲେ କେନ୍ ଓକେଜନ୍ ଥି ନାଚୁଛନ୍। କିନ୍ତୁ ପୌରପାଳିକାକେ ଚଲାଅ କହେଲେ ପଇସା ନିନ କହୁଛନ୍। ଦେଖୁନ୍, ପୌରପାଳିକା ଭିତରେ ମାନେ ଆମର୍ ସୁନ୍ଦରଗଡ଼ ଟାଉନରେ ବଜାର କେନେ ବସବା, ତାର୍ ସଠିକତା କିଛି ନିନ। ରୋଡ ଉପରେ ବଜାର ବସୁଛେ, ସେଟା କେହି ନି ଦେଖବାର୍। ମାନେ ବଜାର ବସି କାଜେ ବି ଗୁଟେ ପୌରପାଳିକା ଜାଗା ଦେଇ ନି ପାରବାର୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କିଛି ଦିନ ଆଗରୁ ଫଟୋ ଛାଡ଼ିଥିଲେ ସୋସିଆଲ ମିଡ଼ିଆରେ ଯେ ଆମେ ଇ ଯେନ୍ ମାଛ୍ ଆଉ ଇ ମାଂସ ବଜାରକେ ଆମେ ସେ କଲେଜ ପଛଆଡ଼େ, ଗଭର୍ନମେଣ୍ଟ କଲେଜ ପଛଆଡ଼େ ଜାଗା ଦେଇଛୁଁ, ବନାବୁନି ହେଇଛେ କହିକିରି ଦେଖାଲେ ଫଟୋ ସୋସିଆଲ ମିଡ଼ିଆରେ। କିନ୍ତୁ ଆଜ୍ ଯାଏ ସେଟା କାର୍ଯ୍ୟକାରୀ ହେଇଛେ କାଏଁ? ଖାଲି ସୋସିଆଲ ମିଡ଼ିଆରେ ବାହବାହି ନେବାର୍ ଥି ମାନେ ବାହାଦୁରୀ ନଉଛେ ପୌରପାଳିକା, ତାର୍ ନେତାମାନେ, ତାର୍ ଅଧିକାରୀମାନେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଆପଣଙ୍କର ଆଁଖ୍ ସାମ୍ନା ଥି ଦିଶୁଛେ ସେ ପାଏନ୍ ଟାଙ୍କିଟା। ସେ କଚରା ଗାଡ଼ିଟାକେ ଡଷ୍ଟବିନ୍ ବନେଇ ଦେଇଛନ୍, ସେଥି କଚରା ପକଉଛନ୍। ସେ ଆମ୍ବୁଲାନ୍ସଟା ବି ତରାଥି ପକେଇ ଦେଇଛନ୍। ୱାନ୍ସ ଖରାପ ହେଲା ମାନେ ସେନେ ସେଟାକେ ପକେଇଦେଲେ। ଏଖେନ୍ ସେଟା ଯେନ୍ ପରିସ୍ଥିତିରେ ଅଛେ, ସେଟାକେ ବନେଇକିରି ଚଲାବାରଟା ବି ମାନେ ବୁଦ୍ଧିମତ୍ତାର ପରିଚୟ ନି ଦିଏ। ସେଥିର୍ଲାଗି ସେଟାକେ ସ୍କ୍ରାପ୍ ହିଁ କରବାର୍ କଥା, କିଛି ପଇସା ରେଭିନ୍ୟୁ ଜେନେରେଟ୍ ହେଇଯିବା ପୌରପାଳିକାର। କିନ୍ତୁ ସବୁ ଛୋଟ ଛୋଟ କଥା ଏ, କିଏ ଚିନ୍ତା କରବା କେଁ? ଯାହାରନେ ପଇସା ନିନ, ସେମାନେ ଚିନ୍ତା କରବାର୍ କଥା। ମାନେ ପୌରପାଳିକା କହେସି ଯେନ୍ ମୋନେ ପଇସା ନିନ, ମାନେ ସେଟା ସେ କରବାର୍ କଥା। ଭାବୁନ୍ ଦର୍ଶକ ବନ୍ଧୁ, ଯେନ୍ ପେରିଫେରି ଡେଭଲପମେଣ୍ଟ ଲାଗି ପଇସା ଆସବାର୍ କଥା, ମାନେ ଏମସିଏଲ୍ ନି ହଉ କି ଅଲଗା ଜାଗା ନୁ ହଉ, ସେ ପଇସା ଆସି ନି ପାରବାର୍। କାଁଜେ ଆସି ନି ପାରବାର୍? ମାନେ ୟୁସି, ୟୁଜର୍ସ ସାର୍ଟିଫିକେଟ୍ ଦେଇ ନି ପାରବାର୍ ଯେ ଆମେ ଇଟା କାମ କରିଛୁଁ, ଏତ୍କି କାମ କରିଛୁଁ କହିକିରି ସାର୍ଟିଫିକେଟ୍ ଯେହେତୁ ପୌରପାଳିକା ଏମସିଏଲ୍ ହଉ କି ଦୁସରା ଲୋକକେ ଦେଇ ନି ପାରବାର୍, ହେଥିର୍ ଲାଗି ଆଉ ପଇସା ନି ଆସବାର୍। କେନ୍ତା ପୌରପାଳିକା କାମ କରୁଛେ, ମୁଇଁ ଖାଲି ଆପଣଙ୍କର ସାମ୍ନାଥି ରଖିଦେଲି। କଥା ଛୋଟ ହେଲେ ବି ଖବର ତ ଆଏ, କାଏଁଯେ କି ଆପଣ ଜାନୁଛନ୍, ଇ ବିଷୟରେ କେହି ଆପଣକେ ପଢ଼ବାର୍ ଲାଗି ଦେଇ ନି ପାରନ୍। କୌଣସି ଖବର କାଗଜରେ ନି ବାହାରେ କି କୌଣସି ନ୍ୟୁଜ୍ ଚ୍ୟାନେଲ୍ ଆପଣକେ ଇଟା ନି ଦେଖାନ୍। କେଭେ ଦେଖାବେ? ଯଦି କୌଣସି ମତୁଆଲ ମାତିକିରି ଆସବା କି କୌଣସି ଛୁଆ ଭୁଲବଶତଃ ଆସିକିରି ସେ ଗାଡ଼ି ଥି ଆକ୍ସିଡେଣ୍ଟ ହେଇଯିବା, ଦୁର୍ଘଟଣା ହେଇଯିବା, ତାର ମୃତ୍ୟୁ ହେଇଯିବା, ସେତେବେଲେ କଥା ସମସ୍ତଙ୍କର ମୁଡ଼େ ଢୁକବା। କିନ୍ତୁ ଯେହେତୁ ଆମର୍ ନଜରକେ ଆସଲା କଥା, ବହୁତ ଦିନୁ ଆସୁଥିଲା, ମୁଇଁ ଭାବଲି ଆପଣଙ୍କର ସାମ୍ନାଥି କଥାକେ ରଖିଦଉଁ ଯେ ପୌରପାଳିକା ବି ନି କହୁ ଯେ ଆମେ ନି ଜାନି ପାରିଥିଲୁ କହିକିରି। ତାଙ୍କର ତରାଥି ଅଛେ, ନିଶ୍ଚିତ ଭାବରେ ସେମାନେ ଜାଣିଥିବେ, କାର୍ଯ୍ୟାଳୟ ପଛଆଡ଼େ ଅଛେ, ସେମାନେ ଜାଣିଥିବେ, କିନ୍ତୁ ସେଟାକେ ରୋଡ ଉପରେ ମାନେ ଛାଡ଼ି ଦେଇଛନ୍। କାଏଁ କରି ଛାଡ଼ିଛନ୍? କିଏ ଆସିକିରି ସେ ଗାଡ଼ି ଥି ଠେସି ହେବା ଆଉ ସେ ତାର ମୃତ୍ୟୁ ହେବା କହିକିରି ଜୁଗିଛନ୍ କେଁ? ଇ ପ୍ରଶ୍ନ ଛାଡ଼ିକିରି ଗଲି। ଦର୍ଶକ ବନ୍ଧୁ, ମୁଇଁ ଜାନୁଛେଁ, ଇ ଖବର ଦେଖିକିରି କାହାକେ ଫରକ ନି ପଡ଼େ। ନାହିଁ ଯେନ୍ ପୁଞ୍ଜିପତିମାନେ ଚଲଉଛନ୍ ପୌରପାଳିକାକେ ଫରକ ପଡ଼ବା, ୟା ଯେନ୍ ପୁଞ୍ଜିପତିମାନେ ଯେନ୍ ଅଧିକାରୀମାନକେ ଚଲଉଛନ୍, ଯେନ୍ମାନେ ପୌରପାଳିକା ଚଲଉଛନ୍ ତାଙ୍କେ ଫରକ ପଡ଼ବା, ନା ଆପଣ ଯେନ୍ ଦେଖୁଛନ୍ ଆପଣକେ ଫରକ ପଡ଼ବା। କାଏଁଯେ କି ସୁନ୍ଦରଗଡ଼େ ତ ସମସ୍ତେ ଚୁପ୍ ଆଁତ। ଆଉ ମୁଇଁ କାଏଁଯେ ନି କହେଲି ଯେ ସେ ଅଟଲ ଛକର ଘଡ଼ି ନି ଚାଲବାର୍ କହିକିରି, ତାର୍ କାରଣ ଅଛେ। କାଏଁଯେ କି ଆପଣ ବି ଜାନିଛନ୍, ମୁଇଁ ବି ଜାନିଛେଁ, ସୁନ୍ଦରଗଡ଼ର ସମୟ ଏଖେନ୍ ଖରାପ ଚାଲିଛେ। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଭିଡ଼ିଓ ଯଦି ଭଲ୍ ଲାଗୁଛେ, ଏଟାକେ ଲାଇକ୍ କରୁନ୍, ସେୟାର କରୁନ୍। ଇ ଭିଡ଼ିଓର YouTube video link, Facebook video ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠଉନ୍, ଆଉ ଚ୍ୟାନେଲ୍ର ପ୍ରଚାର ପ୍ରସାର କରୁନ୍, ଭିଡ଼ିଓର ପ୍ରଚାର ପ୍ରସାର କରୁନ୍। ଆଉ ଯଦି ମତେ ସପୋର୍ଟ କରିକେ ଚାହୁଁଛନ୍ ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ତାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।